ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ବନ୍ଦିତା ନାୟକ। ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜି ସୂର୍ଯ୍ୟ ଦେଖ କେତେ ସୁନ୍ଦର ଦେଖାଯାଉଛନ୍ ସକାଲୁ ସକାଲୁ, ଆଉ ମର୍ଣ୍ଣିଂ ଭ୍ୟୁ କେତେ ବଢ଼ିଆ ଦେଖାଯାଉଛି। ଆଜି ହଉଛେ ଦିନ ଶନିବାର। ଆଜି ହଉଛେ ଆମର ଇଆଡ଼େ ଛୁଆମାନେ ପାଲନ କରୁଛନ୍ ଛେରଛେରା। ଆଉ ମୋର୍ ବାରିଆଡ଼େ ଦେଖ, ମୁଇଁ ସକାଲୁ ଫୁଲ୍ ତୋଲାରେ ଚାଲିଛେଁ ଇଟା। ତ ମୋର୍ ଇଟା ଜୁହି ଫୁଲ୍, ଜୁହି ଫୁଲ୍‌ରେ ବହୁତ ସାରା କଢ଼ ଆଇଛେ ଆଉ ଫୁଲ୍ ଫୁଟବାର ମୋର୍ ବାକି ରହିଛେ। ତ ଇନ ଦେଖ, ମୁଇଁ ଏତ୍କି ସାରା ଫୁଲ୍ ମୁଇଁ ତୁଲିଛେଁ ଦେଖ। ତ ମୁଇଁ କାଣା କାଣା ତୁଲଲି ଦେଖ, ରାନୀ ମଖମେଲ ଫୁଲ୍ ତୁଲିଛେଁ। ଆଉ ଆଜିକାଲି ରାନୀ ମଖମେଲ ଫୁଲ୍ ବହୁତ ସୁନ୍ଦର ଦେଖାଯାଏସି, ତାର୍ ବାସ୍ନା ବହୁତ ବଢ଼ିଆ ଲାଗ୍ସି। ଆଉ ଗେଣ୍ଡୁ ଫୁଲ୍ ତ ମୋର୍ ବାରିଆଡ଼େ ନାଇଁ ନା, ଏଇଟା ରାନୀ ମଖମେଲ ଫୁଲ୍, ଛୋଟ ଛୋଟ ସାଇଜର ଫୁଲ୍, ଆଉ ଶୀତ୍ ମାସେ ବହୁତ ସୁନ୍ଦର ଦେଖାଯାଏସି। ଏଇଟା ହେଲା ନାଗଚମ୍ପା, ନାଗଚମ୍ପା ଫୁଲ୍ ବି ବହୁତ ସାରା ଫୁଟୁଛେ। ତାପରେ ଶୀତ୍ ଦିନିଆର ଗୁଟେ ବହୁତ ବଢ଼ିଆ ଲାଗ୍ସି ମତେ ଗୋଲାପ ଫୁଲ୍। ଗୋଲାପ ଫୁଲ୍ ଏତେ ସୁନ୍ଦର କଲର ଦେଖାଯାଏସି, ଡାର୍କ କଲର, ଆଉ ଖରା ମାସ ଆସିଗଲେ ସେ ପୁରା ଫେଡ୍ ହେଇଯାଏସି କଲରଟା, ଏତେ ଗାଢ଼ କଲର ନାଇଁ ଆସେ। ତ ଦେଖ, ମୋର୍ ବାରିଆଡ଼େ ମୁଇଁ ଏନ୍ତା କିଛି ସବୁ ଫୁଲ୍ ତୋଲିଛେଁ। ତ ପିଲା ଛୁଆମାନେ ଆମର୍ ଇଆଡ଼େ 5 ବଜାରୁ ଛେରଛେରା ମାଗି ବୁଲୁଛନ୍। ଆଉ ସମସ୍ତଙ୍କର ହାତେ ଗୁଟେ ଗୁଟେ ବ୍ୟାଗ୍, ଗୁଟେ ଗୁଟେ କୁର୍ଲି, ଟୁପଲି ସବୁ ଅଛେ। ଦେଖ, ଛୁଆମାନେ କେନ୍ତା ଇଟା ସକାଲୁ ସକାଲୁ ଛେରଛେରା ମାଗି ବୁଲୁଛନ୍। ମୋର୍ ଝିଅ ବି ସକାଲୁ ଉଠଲା ଆଉ ସବକର୍ ଘର୍ ଛେରଛେରା ମାଗିକିନା ଦେଖ ଗୁଟେ ଝୋଲା ଧାନ୍ ସେ ଧରିକିନା ଆସ୍ଲା। ତ ତାର୍ ଆପା ତାକେ ଦେଖ କୁଲାରେ ରଖି ଦଉଛନ୍ ଧାନ୍‌କେ। ସେ ଧାନ୍‌କେ ରଖିକିନା ଆର୍ ସେ ମାଗି ବୁଲୁଛେ। ତ କିଏନେ ତାକେ ପଇସା ଦଉଛନ୍, ଆମର୍ ଯେତେ ସବୁ ତାର୍ ନିଜର୍ ନିଜର୍ ଆପାମାନେ, ତାର୍ ଦାଦାମାନେ ଯେତେ ଅଛନ୍, ତାକେ ଯିଏ ଚିଡ଼ାସନ୍, ତାକେ ଯିଏ ବହୁତ ଭଲ୍ ବଲସନ୍, ସେମାନେ ପଇସା ବି ଦେଇଛନ୍ ତାକେ, କିଏ ଚକୋଲେଟ୍ ଦେଇଛନ୍, ଆଉ ଧାନ୍ ବି ତାକେ ବହୁତ ସାରା ଦେଇଛନ୍। ଆଉ ଦେଖ, ଏନ୍ତା କିନା ତାର୍ ଆଜି ଛେରଛେରା କେତେ ସୁନ୍ଦର କିନା ସେ ମାନିଛେ। ଆଉ ଏଇଟା ଧାନ୍ ରଖି ଦେଇଛନ୍। ଆଉ ଆମ ଘରକେ ଦେଖ କେତେ ସବୁ ଛୁଆମାନେ ଆସିଛନ୍ ଏଇଟା ଛେରଛେରା। ଆମେ ବି ଧାନ୍ ଦେନୁ ସମସ୍ତଙ୍କୁ। ଆଉ ସବୁ ଛୁଆମାନେ ଦେଖ କେତେ ଖୁସ୍ ହେଇଯାଉଛନ୍। ମୁସ୍କାନ ତ ଦେଖିକରି ଖୁସ୍ ହେଇକିନା ହସୁଛେ ଦେଖ। ହଁ, ବଢ଼ିଆ ହେଲା ନା। ଦେନା କିନି ଆମ ଘରେ ଧାନ୍। ହଁ, ଯାହା। ତ ଇଟା ଆମର୍ ଘର୍ ପାଖର୍ ବଡ଼ମା ଗୁଟେ ଆସ୍ନେ, ଆଉ ମୁଇଁ ତାହାକେ ବଡ଼ମା ବଲସିଁ, ସେ ମୋର୍ ଝିଅକେ ନାତେନ୍ ବଲସନ୍। ତ ଇଟା ଆସ୍ନେ ଆରୁ ମୋର୍ ଝିଅକେ ଆର୍ ବାବୁକେ କିନା 50 ଟଙ୍କାଟେ ଧରେଇ ଦଉଛନ୍ ଛେରଛେରା ବୋଲିକିନା। ତ ସେ ଯେନ୍ ଖୁସ୍ ନେ ଜୁରି ଜୁରା କରି ନଉଛେ ଯେ ନି କହନା, ମୁଇଁ ହେ ଦାଦାକେ ନାଇଁ ଦିଏ ନା, ଏଇଟା ମୁଇଁ ରଖ୍ବି ବୋଲିକିନା। ତ ସମସ୍ତେ ଏନ୍ତା ତାକେ କିଏ ପଇସା ଦେଇଛନ୍, କିଏ ତାକେ ଚକୋଲେଟ୍ ବିସ୍କୁଟ୍ ବି ଦେଇଛନ୍। ଆମର୍ ଇଆଡ଼େ ପିଲା ଛୁଆମାନେ ଏତ୍କି ଅଛନ୍, ଦେଖ ଏଇଟା ସବୁ ପଡ଼ାର ପିଲା ଛୁଆ ମିଶିକିନା ଛେରଛେରା ମାଗି ବୁଲୁଛନ୍। ଇମାନକର୍ ଲାଗି ଏକା ମାହୋଲ ବହୁତ ସୁନ୍ଦର ଲାଗ୍ସି। ଆଉ ଏଇଟା ଦେଖ ମୁସ୍କାନର ଧାନ୍, ଇ ଧାନ୍‌କେ ବି ବିକିକିନା ମୁଇଁ ପଇସା ରଖ୍ବି ବୋଲିକିନା ସେ ରଖିଛେ ଧାନ୍‌କେ। ତ ତାପରେ ଛେରଛେରା ସରଲା, ମୋର୍ ଗଧା ପଧା ସରିକିନା ମୁଇଁ ଇଟା ମୋର୍ ପକୋଡ଼ି ବେଲେ ସକାଲୁ ଟିଫିନ୍ ବନା ଷ୍ଟାର୍ଟ ଚାଲିଛେ ମୋର୍। ତାପରେ ମୋର୍ ପକୋଡ଼ି ବନା ଚାଲିଛେ। ମୁଇଁ କାଟୁଛେ ପିଆଜ୍ ଆଉ କଞ୍ଚା ଲଙ୍କା ଆଉ ଧନିଆ ପତ୍ର ତ ସରି ଯାଇଛେ। ରବିବାର ବଜାର ଆସିଲେ ଏକା ମିଲସି, ଆଉ ଶନିବାର ଦିନ ତ ନାଇଁ ମିଲେ। ତ ତାପରେ ମୁଇଁ ନିକେ ଛୋଟ ଛୋଟ କିନା ନିକେ ଆଲୁ ଟିକେ ବି କାଟି ଦେଇଛେ ସେନ। ତାପରେ ଇଟା ହେଲା ମୋର୍ ନିକେ ଓଜେନ୍, ଓଜେନ୍ ଟିକେ ବହୁତ ବଢ଼ିଆ ଲାଗ୍ସି ମତେ, ତାର୍ ଫ୍ଲେଭର ବହୁତ ବଢ଼ିଆ ଲାଗ୍ସି। ତାପରେ ସୋଢ଼ା, ତାପରେ ନୁନ୍ ଟିକେ ପକେଇକିନା ମୁଇଁ ତାକେ ବଢ଼ିଆ କିନା ଚଟକି ଦେଇକିନା ମୋର୍ ପକୋଡ଼ି ବନା ଷ୍ଟାର୍ଟ କରିଦଉଛେ ଦେଖ। ତ ଇନ ମୋର୍ ପକୁଡ଼ି ବନା ସରିଗଲା। ତ ପକୁଡ଼ି କେତେ ସୁନ୍ଦର ହେଇଛେ ଦେଖ, ଆଉ ଗରମ ଗରମ ପକୁଡ଼ି, ଆସ ସମସ୍ତେ ଖାଇଦେବ। ଆଉ ବହୁତ ବଢ଼ିଆ ଟେଷ୍ଟି ବି ହେଇଛେ। ଆଉ ଏନ୍ତି ଶୀତ୍ ଦିନିଆ ଗରମ ପକୁଡ଼ି ବହୁତ ବଢ଼ିଆ ଲାଗ୍ସି। ତ ଦେଖ, ଏଇଟା ମୋର୍ ପକୁଡ଼ି ହେଇଗଲା। ଆସ ସମସ୍ତେ ଗୁଟେ ଗୁଟେ ଖାଇକିନା ଏନ୍ତି କେନ୍ତା ଲାଗୁଛେ ଟେଷ୍ଟ କରିକିନା କହବ। ତ ଦେଖ, ଏଇନା ମୋର୍ ପକୁଡ଼ି ସରିଗଲା, ସମସ୍ତେ ଟିଫିନ୍ ପତର୍ ଖାଇସାରନେ। ତାପରେ ମୁସ୍କାନ ଗଲା, ମୁସ୍କାନର ତାର ଯେତେ ପଇସା ସେ ଛେରଛେରାରୁ ପାଇଥିଲା, ସବୁ ପଇସାକେ ମତେ ଏଇଟା ଦେଖଉଛେ ସେ। ଆଉ ସେ ତାର୍ ଦାଦାକେ ଟିକେ ବି ପଇସା ଭାଗ ନାଇଁ ଦେଇ, ସେ ସବୁ ପଇସା ରଖିଛେ। ତାପରେ ମୁଇଁ ବାରିଆଡ଼େ ପଲେଇ ଆସିଲି, ଏଇଟା ମୋର୍ ବିରି ଧୁଆ ଚାଲିଛେ। ବିରି ଧୁଆ ଧୁଇ ମୁଇଁ କରିକିନା ଏଇଟା ଶୁଖେଇ ଦେଇଛେ ବାହାରେ ଖରାରେ। ତାପରେ ସନ୍ଧ୍ୟା ବେଲେ ମୁଇଁ ବନାବି ତିଲ୍ ମଣ୍ଡା। ତ ମଣ୍ଡା ପିଠାର୍ ଲାଗି ଏଇଟା ମୁଇଁ ଚାଉଲ୍ ବତୁରେଇଛେଁ ବାହାରେ ଦେଖ। ତ ଚାଉଲ୍ ଏନ୍ତି ବତୁରେଇ ବୁତୁରା ଦେଇକିନା, ଧୁଇ ଧୁଆ ଦେଇକିନା ମୁଇଁ ରଖିଦେଇଛେଁ ଫୁଲବାର୍ ଲାଗି। ତାପରେ ମୋର୍ ରୋଷେଇବାସ ଚାଲଲା। ମୁଇଁ ସେମି ଆଉ ବାଇଗନ୍ ଟିକେ ଧୁଇ ଦେଇଛେଁ, ଆଉ ସେମି ବାଇଗନ୍ ଟିକେ ରାନ୍ଧିଦେବି ବୋଲିକିନା। ତ କାହା କାହାକେ ବହୁତ ବଢ଼ିଆ ଲାଗ୍ସି ସେମି ବାଇଗନ୍, ପ୍ଲିଜ୍ ମତେ କମେଣ୍ଟ କରିକିନା ଜଣାବ। ତ ସେମି ଆମର୍ ଆଡ଼େ ନାଇଁ ମିଲବାର୍, ଇଟା ଯାହା ତାହା ଟିକେ ମିଲିଛେ ସେମି। ଆଉ ଇଆଡ଼େ ଆମର୍ ଖେତ୍ ମାନକେ ଯେନ୍ ସେମି ହେସି, ଯେନ୍ ବାରି ଆଡ଼କେ ଯେନ୍ ସେମି ହେସି, ସେ ସେମି ଇ ବର୍ଷ ଲେଟ୍ ହେଇଛେ, ଆଉ ଖାସ୍ ଏତେ ସେମି ନାଇଁ ମିଲବାର୍। ତ ସେମି ବାଇଗନ୍‌ର ମୁଇଁ ତୁନ୍ ରାନ୍ଧୁଛେଁ। ତ ଇଆଡ଼େ ଚାଲିଛେ ମୋର୍ ଭାତ୍ ଦାଏଲ୍ ବସେଇଛେଁ ମୁଇଁ, ଆର୍ ଇଆଡ଼େ ମୋର୍ ଶାଗ୍‌ର ପ୍ରିପେୟାର ବି ଚାଲିଛେ। ତ ରନ୍ଧା ବଢ଼ା ସବୁ ସରି ସାରବା ବେଲେ ମୁଇଁ ସନ୍ଧ୍ୟା ବେଲେ ମୋର୍ ମଣ୍ଡା ପିଠା ଷ୍ଟାର୍ଟ କରବି। ତ ଦେଖ, ଇଆଡ଼େ ମୁଇଁ ଭାତ୍ ବି ବସେଇଛେଁ, ଆଉ ଗୁଟେ ଆଡ଼େ ମୁଇଁ ଡାଲି ବି ବସେଇଛେଁ। ତ ଏନ୍ତା କିଛି ରନ୍ଧା ବଢ଼ା ମୋର୍ ସରି ସାରବା, ସରି ସାରଲା ପରେ ଆମର୍ ଘର୍ ପାଖେ ଗୁଟେ ଶନି ପୂଜା କରୁଛନ୍, ତ ତାଙ୍କର୍ ଘରକେ ବି ମତେ ଯିବାର୍ ଅଛେ। ତ ମୁସ୍କାନ ଆସ୍ଲା, ଆଉ ଦେଖ, ତାର୍ ସବୁ ପଇସାକେ ସେ ତାର୍ ପଇସା କୁଣି ଭିତରେ ସେ ପସଉଛେ ଦେଖ, ଆଉ କେତେ ଖୁସି ଯାଉଛେ ଦେଖ। ଆଉ ସେ କାହାକେ ବି ପଇସା ନାଇଁ ଦେଇ, ସବୁ ପଇସାକେ ସେ କୁଣିନେ ରଖିଦେଇଛେ ଦେଖ, କେତେ ଖୁସିରେ। ତ ତାପରେ ମୁଇଁ ସନ୍ଧ୍ୟା ଟାଇମ୍‌ରେ ଇଟା ମୋର୍ ତିଲ୍ ଧୁଆ ଧୁଇ ଚାଲଲା। ମୁଇଁ ଇଟା ତିଲ୍‌କେ ଧୁଇକିନା ଶୁଖେଇ ଦେଇଛେଁ। ତ ତିଲ୍ ମଣ୍ଡା କାହା କାହାକେ ଭଲ୍ ଲାଗ୍ସି, ମତେ ପ୍ଲିଜ୍ ଜଣାବେ। ଆଉ ଆମ ଘର୍ ପିଲା ଛୁଆ ତ ତିଲ୍ ଲଡୁ, ତିଲ୍ ମଣ୍ଡାକେ ବହୁତ ଭଲ୍ ପାଏସନ୍। ଏଇଟା ମୁଇଁ ତିଲ୍‌କେ ଧୁଆ ଧୁଇ କରିକିନା ରଖିଦେଇଛେଁ। ତ ସକାଲେ ଯେନ୍ ବିରି ଧୋଇଥିଲି, ବିରି ଟିକେ ପୁରା ଦେଖ, ଏଇଟା ମୁଇଁ ଧୋଇକିନା ଜନ୍ତାନେ ଦଲି ଦଉଛେଁ। ଆଉ ଏଇଟା କେନ୍ ଦିନ ବିରି ଚକଲି ବନାଇବା କାଜେ ବି କାମ୍ ଦେବା। ତ ଏନ୍ତା କିନା ମୁଇଁ ଜନ୍ତାନେ ଦଲି ଦଉଛେଁ। ତ ଏନ୍ତା ସନ୍ଧ୍ୟା ବେଲେ ଶନି ପୂଜାର ଗୁଟେ, ଆମର୍ ଘର୍ ସାମ୍ନାରେ ଗୁଟେ ଶନି ପୂଜା କରୁଛନ୍, ତ ତାଙ୍କର୍ ଘର୍ ସାଉଣ୍ଡ ଟିକେ ମୋର୍ ଭଏସ୍ ଓଭରରେ ପଲେଇ ଆସୁଛେ, ତ ତାକେ ଆଭଏଡ୍ କରିକିନା ଏନ୍ତି ନାଇଁ ଧରବେ ବେଲେ ଟିକେ ସାଉଣ୍ଡ ପଲେଇ ଆସୁଛେ ଭଏସ୍ ଓଭର କଲା ବେଲେ। ତ ଏଇଟା ହେଲା ମୁଇଁ ବିରି ଦଲି ଦଉଛେଁ। ବିରି ଦଲି ସାରଲା ପରେ ତାପରେ ସନ୍ଧ୍ୟା ବେଲେ ମୋର୍ ଚାଲବା ମଣ୍ଡା ପିଠା ଷ୍ଟାର୍ଟ। ତ ଏଇଟା ସନ୍ଧ୍ୟା ବେଲର ଟାଇମ୍ ଏ, ତ ମୁଇଁ ବିରି ଦଲି ଦୁଲାକିନା ରଖି ଦଉଛେଁ। ଆଉ ଏଇଟା ମୁଇଁ ସେ ମଣ୍ଡା ପିଠା କରବାର୍ ଲାଗି ସକାଲେ ଚାଉଲକେ ବତୁରେଇଥିଲି ଯେ ସେଟା ନିକେ ରୁଚେଇକିନା ଆନି ସାରଲି ନା ଦେଖ। ଆଉ ତିଲ୍‌କେ ବି ଭାଜିକିନା ମୁଇଁ ନିକେ ଗ୍ରାଇଣ୍ଡିଙ୍ଗ କରିକିନା ଗୁଡ଼ ସାଙ୍ଗେ ସାନିକିନା ରଖିଦେଇଛେଁ। ଆଉ ଏଇଟା ହେଲା ମୋର୍ ତିଲ୍ ବନେଇବାର୍ ଲାଗି ପ୍ୟାନ୍ ଯେନ୍ଟା ବସେଇଛେଁ ମଣ୍ଡା ପିଠା ଲାଗି। ଆଉ ଦେଖ, ଘାଣ୍ଟିକିନା ମୁଇଁ ମଣ୍ଡା ପିଠା ଷ୍ଟାର୍ଟ କରୁଛେଁ। ତ ଘାଣ୍ଟବାଟା ବି ବହୁତ ଇଜି ଏ। ହେନ ନୁନ୍ ଟିକେ, ଚିନି ଟିକେ ପକେଇକିନା ଇଲାଇଚି ଲବଙ୍ଗ ଟିକେ ପକେଇଦେଲି। ଆଉ ତାପରେ ତିଲ୍‌କେ ମୁଇଁ ଏନ୍ତି ଗଢ଼ିକିନା, ମଣ୍ଡା ଗଢ଼ିକିନା ମୁଇଁ ଇଟଲି ଛାଞ୍ଚରେ ଏନ୍ତି କରିଦଉଛେଁ ଭାପ୍‌ନେ। ସିଝେଇ ଦେଲେ ଟିକେ ଖାସ୍ ଭଲ୍ ନାଇଁ ଲାଗେ ମତେ, ବାକି ଯଦି ହେନ ଷ୍ଟିମ୍ କରିଦେଲ ବେଲେ ମଣ୍ଡା ପିଠା ବହୁତ ବଢ଼ିଆ ଲାଗ୍ସି। ତ ଏନ୍ତା କରିକିନା ମୁଇଁ ମଣ୍ଡା ପିଠା ବନଉଛେଁ। ଆଉ କିଏ କେନ୍ତା କିନା ବନାସ, ବାକି ମୁଇଁ ଏନ୍ତା କିନା ବନାସି, ମତେ ଭଲ୍ ଲାଗ୍ସି। ତ ଦେଖ ମୋର୍ ମଣ୍ଡା ପିଠା ବନେଇବାରଟା। ମଣ୍ଡାକେ ଦେଖା ଦେ। ମଣ୍ଡାକେ ଦେଖା ଦେ। ତ ଆଜିର ମଣ୍ଡା ପିଠା ଦେଖ, ସମସ୍ତେ ଖାଇକିନା ଟେଷ୍ଟ କର କେନ୍ତା ଲାଗଲା ଯେ। ମତେ ତ ବହୁତ ବଢ଼ିଆ ଲାଗୁଛେ ଗରମା ଗରମ ମଣ୍ଡା ପିଠା। ଓହୋ, ଦେଖିବାକେ କି ସୁନ୍ଦର। ଆଉ ସମସ୍ତେ ଟେଷ୍ଟ କର ଆଉ ପ୍ଲିଜ୍ ଗୁଟେ କମେଣ୍ଟ କରିକିନା କହବ ଯେ କେନ୍ତା ଲାଗଲା ଆଜିର ମଣ୍ଡା ପିଠା। ଆଉ ପୁଷପୁନି ଦିନ ଆମରି ଆଡ଼େ ପ୍ରାୟ ସମସ୍ତଙ୍କର ଘରେ ଘରେ ତିଲ୍ ମଣ୍ଡା ଏକା ବନସି। ବାକି ଦିନ ଯେନ୍ ନଡ଼ିଆ ମଣ୍ଡା ବନସି, ଆଉ ପୁଷପୁନି ଦିନ ଏକା ତାର୍ ଗୁଟେ ଖାସିୟତ ଅଛେ ଯେ ତିଲ୍ ମଣ୍ଡା ଏକା ବନସି, ସମସ୍ତଙ୍କର ଘରେ ବନସି, ସମସ୍ତଙ୍କର ଘରକେ ଆମେ ଦିଆ ନିଆ ହେସୁଁ ଆଉ ଭଲ୍ ଲାଗ୍ସି। ତ ରାତିର ରନ୍ଧା ମୋର୍ ଷ୍ଟାର୍ଟ ହେଇଗଲା ନା, ତ ରାତିରେ ବନାବି ମୁଇଁ ରୁଟି ବନାବି ଆଉ ଆଲୁର ଗୁଟେ ସନ୍ତୁଲା କରବି। ତ ରାତି କେନ୍ତା କରି ହେଇଗଲା, ଗୁଟେ ସକାଲୁ ରାତି କେନ୍ତା କରି ହେଇଗଲା, ଦିନଟେ ବିତିଗଲା, ଜଣା ଏକା ନାଇଁ ପଡ଼ବାର୍ ଟାଇମ୍। ତ ଏଇଟା ମୁଇଁ ରାତିର ରୋଷେଇରେ ମାତିଛେଁ। ତ ଆଲୁ ସନ୍ତୁଲା ତ ମୋର୍ ରେଡି ହେଇଗଲା। ତାପରେ ମୁଇଁ ବନଉଛେଁ, ଅଟା ଚଟକୁଛେଁ। ଅଟା ଚଟକି ସାରିକିନା ମୁଇଁ ବନେଇବି ରୁଟି। ଆଉ ରୁଟି ବନେଇ ସାରବା ପତେ, ବାକି ସମସ୍ତେ ବି ଖାଇ ଆସବେ। ଆଉ ସମସ୍ତେ ତ ନାଇଁ ଖାନ୍ ଘରେ, କିଏ ନେ କିଏ ବେଲେ ଆମେ ଅଧା ଯିମୁ ଶନି ମହାପୁରୁ ପୂଜା ଆଡ଼େ ଖାଇଯିମୁ, ତ ଅଧା ଆମେ ଘରେ ଖାଇମୁ। ତ ଇଟା ମୁସ୍କାନର ପାପା ଆସିନେ, ମଣ୍ଡା ପିଠା ଟେଷ୍ଟ କରୁଛନ୍। ଦେଖ, ମଣ୍ଡା ପିଠା ବହୁତ ଭଲ୍ ଲାଗୁଛେ ବୋଲି କହୁଛନ୍, ଆଉ ମୁସ୍କାନକେ ବି ଖୁଏଇ ଦଉଛନ୍। ତ ସେମାନେ ବହୁତ ଭଲ୍ ଲାଗଲା ବୋଲୁଛନ୍। ଆଉ ମୋର୍ ଚାଲିଛେ ରୁଟି ବନା, ତ ମୁଇଁ ବନଉଛେଁ ରୁଟି, ଆଉ ମୁସ୍କାନ ବି ମୋର୍ ପାଖେ ବସିଛେ। ଆଉ ଦେଖ, ରୁଟି ବନା ମୋର୍ ଷ୍ଟାର୍ଟ ହଉଛେ। ତ ଦିନଟେ ଏନ୍ତା କରି ମୋର୍ ସକାଲରୁ ସଞ୍ଜ ପତେ ମୋର୍ ବିତି ଯାଇଛେ, ଜଣା ବି ନାଇଁ ପଡ଼ବା। ତ ମୋର୍ ରୁଟି ବେଲା ଅଧା ଅଛେ, ତା ଦୁଇ ଚାରିଟା ଗୋଲା ଅଛେ। ରୁଟି ବେଲି ସାରଲା ପରେ ମୁଇଁ ରୁଟି ସେକା ଷ୍ଟାର୍ଟ କରିଦେବି। ତ ରୁଟି ସେକଲା ପରେ କିଏ କିଏ ଖେମେ ନାଇଁ ଖେମେ ବେଲେ ସମସ୍ତେ ତ ଆମେ ଏନ୍ତି ନାଇଁ ଯାଉ ନା। ତ ଅଛୁଁ କେତେ ଲୋକ୍, ଦୁଇ ତିନି ଲୋକ୍ ଘରେ ରୁଟି ତରକାରୀ ଖାଇଦେମୁ, ଆରୁ ଦୁଇ ତିନି ଲୋକ୍ ଖାନା ଖାଇଯିମେ, ଶନି ମହାପୁରୁ ପୂଜା ଘର୍ ଖାନା ଖାଇଯିମେ। ତ ମୋର୍ ରୁଟି ବନା ଷ୍ଟାର୍ଟ ହେଇଗଲା। ତ ମୁଇଁ ରୁଟିକେ ଏନ ଓଲଟ ପଲଟ କରିକିନା ଗ୍ୟାସ୍ରେ ଏକା ମୁଇଁ ସେକି ଦଉଛେଁ। ତ ଦିନ୍ ଗୁଟେ ଏନ୍ତା କରିକିନା ପଲେଇଗଲା, ଜଣା ଏକା ନାଇଁ ପଡ଼ଲା, କାଏଁ ଯେ ସେ ଦିନିଆ ଟିକେ ଛୋଟ୍ ଦିନ୍ ଆଉ ରାତି ବହୁତ ବଡ଼୍ ରହିସି। ତ କାମ୍ କେନ୍ତା କରି କରୁ କରୁ ପଲେଇ ଯାସି, ତାର୍ ଟାଇମ୍ ଏକା ଜଣା ନାଇଁ ପଡ଼େ। ତ ଦେଖ, ଗୁଟେ ସକାଲୁ ମୁଇଁ ଆଜି ମୋର୍ ଭିଡିଓ ନେ ସମସ୍ତଙ୍କେ ଦେଖାଲି, ବାକି କେନ୍ତା କରି ରାତି ହେଇଗଲା, ରାତି ପତେ ଜଣା ଏକା ନାଇଁ ପଡ଼ବାର୍। ତ ପ୍ଲିଜ୍ ମୋର୍ ଭିଡିଓ ଯାହାକେ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରିଦେବେ। ଆଉ କିଏ କେନ୍ ଜାଗାରୁ ମୋର୍ ଭିଡିଓ ଦେଖୁଛ, ପ୍ଲିଜ୍ ସେଟା ବି ମତେ ଜଣାବେ। ଆଉ କାର୍ ଆଡ଼େ ଛେରଛେରା କେନ୍ତା କରି ମାନସ, କେନ୍ତା କରି ବେଲେ କାଣା କେନ୍ ଆଡ଼େ କେନ୍ତା ପିଠା ପଣା ସବୁ ବନାସନ୍, ହେଟା ବି ପ୍ଲିଜ୍ ମତେ ଗୁଟେ କମେଣ୍ଟରେ ଜଣାବେ। ଆଉ ଯଦି ଭଲ୍ ଲାଗଲା ବେଲେ ଗୁଟେ କିଛି ନାଇଁ ହେଲେ ବି ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରିଦେବେ। ତ ଦେଖ, ମୋର୍ ରୁଟି ବନା ଚାଲିଛେ। ମୋର୍ ରୁଟି କେତେଟା ଫୁଲୁଛେ, କେତେଟା ନାଇଁ ବି ଫୁଲବାର୍। ତ କାର୍ କାର୍ ହାତେ ଏନ୍ତା ହେସି, ଅଧା ରୁଟି ମୋର୍ ଫୁଲୁଛେ, ଅଧା ରୁଟି ମୋର୍ ନାଇଁ ବି ଫୁଲବାର୍। ତ ମୁଇଁ ରୁଟି ଦେଖିକିନା ବି ମତେ ହସା ଲାଗୁଛେ ଯେ ମୋର୍ ରୁଟି ଅଧା କାଁ ହେଲା ଯେ ନାଇଁ ଫୁଲବାର୍। ବେଲେ ବେଶୀ ଗରମ ହେଇଯାଉଥିବା ତାୱା, ତ ଟିକେ ଚିପକି ଯାଉଥିବା, ହେଥିର୍ ଲାଗି ବି ରୁଟି ନାଇଁ ଫୁଲୁଥିବା। ଆଉ ରୁଟି ଗ୍ୟାସ୍ର ଅପେକ୍ଷା ଚୁଲାର ରୁଟି ବହୁତ ବଢ଼ିଆ ଲାଗ୍ସି। ଆଉ ଆଜିକାଲି ତ କାଠ୍ ପତର୍ ବି ସବୁ ନାଇଁ ଜଲାବାର୍ ନା, ଆଉ ବେଲେ ନାଇଁ ମିଲବାର୍ ନା, ଆଉ ସମସ୍ତଙ୍କର ଘରେ ପ୍ରାୟ ନିକେ ଗ୍ୟାସ୍ ଏକା ୟୁଜ୍ କରୁଛନ୍, ଆଉ ନାଇଲେ ଇଣ୍ଡକ୍ସନ୍ ହିଟର୍ ଏକା ୟୁଜ୍ କରୁଛନ୍। ଆମର୍ ଇଆଡ଼େ ପ୍ରାୟ ନିକେ ଚୁଲ୍ହା ବହୁତ କମ୍ ଘରେ ୟୁଜ୍ କରୁଛନ୍, ନାଇଁ କରବାର୍ ନା ବହୁତ ଘରେ। ତ ଏନ୍ତା କରିକିନା ମୋର୍ ରୁଟି ବନା ଚାଲିଛେ। ଇଆଡ଼େ ମୁଇଁ ରୁଟି ବନେଇ ବନେଇକିନା ଇଆଡ଼େ ମୁଇଁ ରୁଟି ଆଉ ଖାଏବା କାଜେ ବି ଦେଇ ଦଉଛେଁ। ତ ମୋର୍ ଭିଡିଓ ବହୁତ ସ୍ପିଡ୍ ହେଇଯାଇଛେ, ଦେଖିକିନା ହସା ବି ଲାଗୁଥିବା, ତ ଏଭଏଡ୍ କରବେ। ତ କାଏଁ ଯେ ବେଲେ ଦେଖ, ଦିନଟେ କାମ୍ କରବାର୍ ଭିତରେ କେତେ ଭିଡିଓକେ ଲଙ୍ଗ୍ ଭିଡିଓ କରବ, ତ ଦେଖବାର୍ ଲୋକକେ ବି ବୋର୍ ଲାଗ୍ବା, ତ ହେଥିର୍ ଲାଗି ମୁଇଁ ବହୁତ ସ୍ପିଡ୍ କରିଦେଇଛେଁ। ଆଉ ଦେଖ, ଆଜିର ରୁଟି ଆଲୁ ତରକାରୀ ସମସ୍ତେ ଖାଉନ୍। ତାପରେ କିଏ କେନ୍ ଜାଗାରୁ ମୋର୍ ଭିଡିଓ ଦେଖୁଛ, ପ୍ଲିଜ୍ ମତେ ସେଟା ବି ଜଣାବ। ଆଉ ଯାହା ଯାହାକୁ ମୋର୍ ଭିଡିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ ସିଓର କରିଦେବେ, ଆଉ ବିଲକୁଲ ନାଇଁ ଭୁଲବେ। ତ ଏନ୍ତା କରିକିନା ଆଜି ମୋର୍ ରୁଟି ବନା ସବୁ ସରଲା, ଆଉ ରୁଟି ବନେଇକିନା ମୁଇଁ ସମସ୍ତଙ୍କେ ଖାଏବା କାଜେ ବି ଦଉଛେଁ। ତ ଆଜି ମୁଇଁ ସକାଲୁ ମର୍ଣ୍ଣିଂର ସୂର୍ଯ୍ୟରୁ ଦେଖ ଷ୍ଟାର୍ଟ କରିଥିଲି, ଆଉ ରାତିର ଜହ୍ନ ଦେଖ, ଆଜି ପୁରା ପୂର୍ଣ୍ଣିମାର ଜହ୍ନ, ପୁରା ଗୋଲ ଜହ୍ନ, ଆଉ ପୁରା ବାହାର୍ ଆମର୍ ଦୁଆର୍ ଯେନ୍ଟା ଯେ ପୁରା ଲାଇଟିଂ ହଉଛେ ପୂର୍ଣ୍ଣିମାର ଜହ୍ନ। ତ ମୋର୍ ଭିଡିଓ ଆଜି ମୁଇଁ ପାଖେ ରଖୁଛେଁ। ଯାହା ଯାହାକେ ଭଲ୍ ଲାଗଲା ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରିଦେବେ। ସେ ପତେ ମୁଇଁ ରହୁଛେଁ, ଟାଟା, ବାଏ ବାଏ। ଆଉ ମିଲମା ଗୁଟେ ନେକ୍ସଟ ଭିଡିଓରେ, ସେ ପତେ ମତେ ବିଦାୟ ଦିଅ।